ସମସ୍ତ ଚାଷୀ ଭାଇମାନକେ ଜୁହାର। ଫିର୍ ସେ ଆପଣମାନଙ୍କର ଲାଗି ଆଜି ଗୁଟେ ନୂଆ ଭିଡ଼ିଓ ଆନିକରି ଆଇଛେଁ, ଯେନ୍ଟାକି ଟୋକନ୍ ବିଷୟରେ। ଯେନ୍ ଭାଇନାମାନଙ୍କର ପାଖକେ ଟୋକନ୍ ଆସି ସାରିଛେ ଓ ଯେନ୍ ଭାଇନାମାନଙ୍କର ପାଖକେ ଟୋକନ୍ ନାଇଁ ଆସବାର୍ ତାଲ୍, ସେ ଭାଇନାମାନେ ଟୋକନ୍ କେନ୍ତାରେ ଚେକ୍ କରିପାରବେ ଓ ଟୋକନ୍ କେନ୍ତାରେ ଜାଣିପାରବେ ଓ ମଣ୍ଡିରେ ଧାନ୍ ବିକ୍ରି କରିପାରବେ, ସେଥିର୍ ଲାଗି ବୋଲିକରି ଆପଣମାନଙ୍କର ଲାଗି ଖାସ୍ ଭିଡ଼ିଓଟେ ଆନିକରି ଆସିଛେଁ, ଯେନ୍ଟାକି ଆପଣମାନେ ମୋବାଇଲ୍ ଦ୍ୱାରା ଆପଣମାନେ ଯେନ୍ଟାକି ଚେକ୍ କରି କରି ଜାଣିପାରବେ। ଯେନ୍ଟାକି ସମସ୍ତ ଚାଷୀ ଭାଇମାନେ ତ ଧାନ୍ କାଟି କରି ରେଡ଼ି କରି ସାରଲେନେ ଓ ମଣ୍ଡି ରେଟ୍ ଫେଟ୍ ବି ସବୁ ଜାଣି ସାରିଛନ୍। ଏବେ ଯେନ୍ଟାକି ମୋହନ ମାଝୀ ଆମର୍ ସରକାର 3100 ଟଙ୍କା ଦଉଛନ୍ ଧାନ୍ କୁଇଣ୍ଟାଲ, ଓ ଯେନ୍ଟାକି ସେଣ୍ଟ୍ରାଲ ଗଭର୍ନମେଣ୍ଟ ଦଉଛନ୍ 2300 ଟଙ୍କା ଓ ବୋନସ୍ ଆକାରେ ଦଉଛନ୍ 800 ଟଙ୍କା। ଯେନ୍ଟାକି ସରକାର ବି କହୁଛନ୍ ଯେ ଗୁଟେ ସାଙ୍ଗେ ପଇସା ପଡ଼ବା ବୋଲିକରି କହୁଛନ୍, ଯେନ୍ଟାକି 3100 ଟଙ୍କା। ଓ ଆପଣମାନେ ଧାନ୍ ବିକବାର୍ ଲାଗି ତ ବହୁତ ଯେନ୍ଟାକି ଆପଣମାନେ ପହଲା କରି ମୋବାଇଲରେ କ୍ରୋମ୍ ବ୍ରାଉଜରରେ ଓପନ୍ କରବେ, ଫୁଡ୍ ଓଡ଼ିଶା ଲେଖିକରି, ଓ ତାପରେ ଯେନ୍ଟା ପହଲା ଆଉଛେ, ସେ ଯେନ୍ ଗଭର୍ନମେଣ୍ଟ ଲିଙ୍କକେ ଟଚ୍ କରବେ। ଟଚ୍ କରିଦେଇ ସାରଲା ପରେ ଯେନ୍ଟାକି ଏବେ ବାହାରି ଯାଇ ସାରଲା, ତମେ ଦେଖିପାରୁଥିବ। ଓ ସେଟାରେ ଇ ଯେନ୍ଟାକି ଉପରେ ଲେଖା ହେଇଛେ ଅନଲାଇନ୍ ସର୍ଭିସ୍ ବୋଲିକରି, ସେନେ ଟଚ୍ କରବେ। ଓ 2 ନମ୍ବରଟା ଯେନ୍ଟା ଅଛେ, ସେଟାକେ ବି ଟଚ୍ କରିଦେବେ। ଦେଖିପାରୁଥିବେ, ଏବେ ଯେନ୍ଟାକି ଆସି ସାରିଛେ। ପହଲା କରି ଯଦି ଆମେ ଟୋକନ୍ ଫାର୍ମର ଆଇଡି ଦରକାର ଆମକେ, ଫାର୍ମର ଆଇଡି ଲାଗି 3 ନମ୍ବର ଅପସନ୍‌ରେ ଯେନ୍ଟା ଦେଖିପାରୁଥିବେ, ନାଉ ଫାର୍ମର ରେଜିଷ୍ଟ୍ରେସନ୍ ଷ୍ଟାଟସ୍ ବୋଲି ଯେନ୍ଟା ଲେଖା ହେଇଛେ, ସେନେ କ୍ଲିକ୍ କରବେ ଓ ଆପଣଙ୍କର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ତାପରେ ଆପଣମାନେ, ମୁଇଁ ମୋର୍ ଡିଷ୍ଟ୍ରିକ୍ଟ ଯେନ୍ଟାକି ସିଲେକ୍ଟ କରୁଛେଁ, ଆପଣମାନେ ଆପଣଙ୍କର ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ମୁଇଁ କଳାହାଣ୍ଡି ଟଚ୍ କନି। ତାପରେ ଆପଣମାନେ ବ୍ଲକ୍‌କେ ପଲେଇ ଯିବେ, ବ୍ଲକ୍‌ରେ ଆପଣମାନେ ଡିଷ୍ଟ୍ରିକ୍ଟ ସିଲେକ୍ଟ କରବେ। ମୁଇଁ କର୍ଲାମୁଣ୍ଡା ସିଲେକ୍ଟ କରୁଛେଁ। ଓ ହେଇ ସାରଲା ପରେ ଆପଣମାନଙ୍କର ଜିପିକେ ପଲେଇ ଯିବେ। ମୁଇଁ ଯେନ୍ଟାକି ଯୋଡ଼ବା ଜିପି ସିଲେକ୍ଟ କରି ସାରିଛେଁ। ଓ ତାରପରେ ଆପଣମାନେ ତାଙ୍କର ଭିଲେଜ୍ ଦେଇଦେବେ। ଭିଲେଜ୍ ଦେଇ ସାରଲା ପରେ ଆପଣମାନଙ୍କର ସୋସାଇଟି ପଲେଇ ଯିବେ, କେନ୍ ସୋସାଇଟି ଅଛେ, ସେ ସୋସାଇଟି ଆପଣମାନେ ଟଚ୍ କରିଦେବେ। ସୋସାଇଟି ଦେଇ ସାରଲା ପରେ ଆପଣମାନେ ଶୋକେ ଟଚ୍ କରବେ। ଶୋକେ ଟଚ୍ କରି ସାରଲା ପରେ ଆପଣମାନେ ଦେଖିପାରୁଥିବେ, ଯେନ୍ଟାକି ସବୁ ଫାର୍ମର ଆଇଡି ହେଇ ସାରଲାନ, ଯେନ୍ଟାକି F1S ଯେନ୍ଟା ଲେଖା ହେଇଛେ, F1150 ଯେନ୍ଟାକି କୋଡ୍ ଅଛେ, ଇନେ ଆପଣମାନେ କାଣା କରବେ, ଏଟାକେ କପି କରିନେବେ, କପି କରି ନେଇଯିବେ। କପି କରି ସାରଲା ପରେ ବ୍ୟାକ୍ କରବେ। ଯେନ୍ ହିସାବେ ଦେଖିପାରୁଥିବେ, ମୁଇଁ କପି କରିଛେଁ। କପି କରି ସାରଲା ପରେ ବ୍ୟାକ୍ କରବେ, ଦୁଇଥର ବ୍ୟାକ୍ କରି କରି ପଲେଇ ଆସବେ ଡାଇରେକ୍ଟ ମେନ୍ ପେଜ୍‌କେ। ଓ ଇ ଜାଗାରେ ଲେଖା ହେଇଛେ "Enquiry token status under pass", ଦେଖିପାରୁଥିବେ, ଯେନ୍ଟାକି ଲାଷ୍ଟ ଅପସନ୍‌ରେ ଅଛେ, ଦେଖିପାରୁଥିବେ। ଓ ଇ ଜାଗାରେ ଦେଖିପାରୁଥିବେ, ଇ ହିସାବେ ପେଜ୍ ଖୁଲବା, ଗେଟ୍ ଟୋକନ୍ ଏସ୍ଏମ୍ଏସ୍ ଯେନ୍ଟା ଲେଖା ହେଇଛେ, ଯେନ୍ଟାକି ଆପଣମାନଙ୍କର ଦେଇଦେବେ କୋଡ୍, ତ ଆପଣଙ୍କର ପାଖକେ ମେସେଜ୍ ପଲେଇ ଆସବା। ଇ ଜାଗାରେ ଆମେ କପି ପେଷ୍ଟ କରିଦେମା। କପି ପେଷ୍ଟ କରିଦେଇ ସାରଲା ପରେ ଆପଣଙ୍କର ନଗେ ସାଙ୍ଗେ ସାଙ୍ଗେ ମେସେଜ୍ ପଲେଇ ଆସବା। ଇ ହିସାବେ ଆପଣମାନେ ଚେକ୍ କରିପାରବେ, ଆପଣଙ୍କର ଟୋକନ୍ କେତେ ଆସିଛେ, ସବୁ କିଛି ଜାଣିପାରବେ। ଓ ଯଦି ଆପଣମାନେ ଇ ହିସାବେ ନାଇଁ ଜାଣିପାରୁଛନ୍, ଯଦି ସିମ୍ ହଜି ଯାଇ ସାରିଛେ, ଏୟାରଟେଲ୍ ସିମ୍ କିମ୍ବା ଜିଓ ସିମ୍ ଆପଣଙ୍କରଟା ହଜି ଯାଇ ସାରିଛେ ବୋଲେ ଆପଣମାନେ 1967କେ କଷ୍ଟମର କେୟାରକେ ଆପଣମାନେ କଲ୍ କରି କରି ସବୁ କିଛି ଜାଣିପାରବେ। ଆପଣକେ ମୁଇଁ ବତେଇ ଦେଇ ସାରିଛେଁ, ଯେନ୍ଟାକି ମୋବାଇଲ୍ ମାଧ୍ୟମରେ ଆପଣମାନେ ଟୋକନ୍ କେନ୍ତା କରି ଚେକ୍ କରବାର୍ ଲାଗି। ଓ ଯଦି ଆପଣଙ୍କର ସିମ୍ ହଜି ଯାଇ ସାରିଛେ ବୋଇଲେ ବି ଆପଣମାନେ ଉଞ୍ଜା ମୋବାଇଲରେ ଆପଣମାନେ କଲ୍ କରି କରି 1967କେ କଲ୍ କରି କରି ଆପଣମାନେ କଷ୍ଟମର କେୟାର ସହିତ କଥା ହେଇକରି ଟୋକନ୍ ଜାଣିପାରବେ। ଓ ଯଦି ଆମର ଏନ୍ତା ଚାଷୀ ଭିଡ଼ିଓ ବା ଇନଫରମେସନ୍ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ଜରୁର କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ ଓ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ନମସ୍କାର।